ସମସ୍ତ ଚାଷୀ ଭାଇମାନକେ ଜୁହାର। ଦର୍ଶକ ବନ୍ଧୁ, ଯେନ୍ଟାକି ଆପଣମାନେ ଜାଣିଛନ୍ ଯେ ଗୁଟେ ବର୍ଷ ଯଦି ଧାନ ଚାଷ କରବେ, ବହୁତ ଟଙ୍କା ଯେନ୍ଟାକି ଖର୍ଚ୍ଚା ହଉଛେ। ସେଥିର୍ଲାଗି ଗୁଟେ ଚାଷୀ ଭାବସି ଯେନ୍ଟାକି ସବୁଠାରୁ ଅଧିକା ଆୟ ହେଉଥିବା ଓ ରୋଗ ପୋକ ନି ଲାଗୁଥିବା, ସେ ଭଳିଆ ବିହନଟେ ଯେନ୍ଟାକି ଚାଷୀକେ ଦରକାର ପଡ଼ିଥିସି। ସେ ଭଳିଆ ବିହନ ଦର୍ଶକ ବନ୍ଧୁ, ଯେନ୍ଟାକି ସବୁଠାରୁ ଅଧିକ ଆୟ ହେଉଥିବା ଭଳିଆ ବିହନଟେ ଆପଣମାନଙ୍କର ଲାଗି ଆନିକରି ଆସିଛେ। ଇଟା ଯେନ୍ଟାକି ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଛନ୍ ଅଗ୍ରଜା ସିଡ୍ସର ଇମ୍ପ୍ରୁଭ୍ ଭେରାଇଟି। ଇଟା ଯେନ୍ଟାକି ମହିମା ନାଁରେ ଆପଣମାନେ ଇ ଧାନଟା ଯେନ୍ଟାକି ପାଇପାରବେ। ଦର୍ଶକ ବନ୍ଧୁ, ଇଟା ଯେନ୍ଟାକି ଖାଲ ଜମି ବା ବାହାଲ ଜମି ବା ଯେନ୍ ଜାଗାରେ ଅଧିକ ପାନି ରହୁଥିବା, ସେ ଜାଗାରେ ଆପଣମାନେ ଇ ଧାନଟା ଯେନ୍ଟାକି ଚାଷ କରିପାରବେ। ଦର୍ଶକ ବନ୍ଧୁ, ଇଟା ଯେନ୍ଟାକି ତାର ସମୟ ଯଦି କଥା ବୋଲେ 140ରୁ 145 ଦିନ ଭିତରେ ଧାନଟା ଅମଲ ହେଇଯିବା। ଓ ଧାନ ଗଛର ପିଲ୍ ଯେନ୍ଟାକି ଦର୍ଶକ ବନ୍ଧୁ, ମିନିମମ୍ ଗୁଟେ ଗଛ ପ୍ରତି 20ରୁ 25ଟା ଲେଖା ଯେନ୍ଟାକି ପିଲ୍ ବି ଆଏସି। ଓ ଇ ଧାନଟା ଯେନ୍ଟାକି ଦର୍ଶକ ବନ୍ଧୁ, ମିନିମମ୍ ଏକର ପ୍ରତି 12 କିଲୋ ଧାନ ଆପଣମାନେ ପହ୍ଲା ପକେଇ ପାରବେ। ଇଟା ଯେନ୍ଟାକି 6 କେଜିଆ ପକେଟ୍ ଆପଣମାନେ ଦେଖିପାରୁଛନ୍। ଇଟା ଯେନ୍ଟାକି ଲାଲ ରଙ୍ଗ ଯେନ୍ଟା ଦେଖାଯାଏସି। ଇ ଧାନଟା ଯେନ୍ଟାକି ମିଡିୟମ୍ ସାଇଜ୍, ମିଡିୟମ୍ ବୋଲ୍ଡ ଓ ଆପଣମାନେ ଇ ଧାନଟା ଖାଇ ବି ପାରବେ ଓ ମଣ୍ଡିରେ ବି ବିକ୍ରି ବି କରିପାରବେ। ବହୁତ ବଢ଼ିଆ ଧାନ ବିହନ ଇଟା, ଯେନ୍ଟାକି ଆପଣମାନଙ୍କର ଧାନ ଲମ୍ବା ବି ଯେନ୍ଟାକି ବେଶୀ ନି ହୁଏ, ଧୁକା ପବନ ବାତ୍ୟାରେ ଯେନ୍ ଆପଣଙ୍କରଟା ନାଇଁ ବି ଝଡ଼େ, ନାଇଁ।